ଆମର ଇଆଡ଼େ ଦେଖିପାରୁଥିବେ, ଲିପି ଏଟା ନାଚୁଛନ୍। ଯେନ୍ଟା କି ଇଆଡ଼େ କିନି ବଏଲର ମାଂସ ଆନିଛନ୍, ଯେନ୍ଟା କି ଭଜା ହଉଛେ, ଏଟା ଦେଖିପାରୁଥିବେ। ଏଟା ହସୁଛନ୍। ଅମ୍ଲାନ ଖାନ ପରେ ଅମ୍ଲାନ ଦାସ। ତ ଦେଖୁଥିବେ, ଏଟା କଣ୍ଟା ପଲିଆ ଫସିଛନ୍ ଲାଡ଼ି କରି ଆନ। ଏ, କାଁ କରୁଛେ ତୁଇ? लाया है सूरज से। Hello friends, good morning, welcome to my YouTube channel. କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ଯଦି ଆପଣମାନେ ଭଲ୍ ନାଇନ ବେଲେ ଆମର ଭିଡିଓ ଟିକେ ଦେଖୁନ୍। ଆଉ ହସା ଗିରା ଟିକେ କରିନ, ଏନ୍ଜୟ କରୁନ୍। ଲୁକି ଦେଖିପାରୁଥିବେ, ଟିକେ ନା ଦିଶବା, କେନ ଲୁକି ଗଲେ ବୋଲଛେ, ହଁ, ଦେଖିପାରୁଥିବେ ଏଟା। ତ ଉନ୍ନା ଜଣ ବର୍ଷା ଦେଖିପାରୁଥିବେ, ପୁରା ଖତରନାକ ବର୍ଷା। ସକାଳୁ ସକାଳୁ ଭିଡିଓଟା ଯେତେବେଳେ ଷ୍ଟାର୍ଟ କରିଯାଏ କିନି, ବର୍ଷା ଆରମ୍ଭ ହେଇଗଲା। ଆଉ ବହୁତ ବର୍ଷା ହଉଛେ ଏଟା। ଗାନା ଗାଉଛନ୍, ଦେଖିପାରୁଥିବେ, ଗାନାରେ ଗାଉଛନ୍। ଟିକେ ଦୁରିଆ ରହିଯାଉନ, ତ ଆପଣମାନଙ୍କୁ ପୁରା କ୍ଲିୟର ଭାବରେ ଶୁଣେଇ ଟିକେ। ତ ଭିଡିଓ କେନ୍ତା ଭଲ ପାଇବା ଦଉଛନ୍ ଆଉ କଣ୍ଟିନ୍ୟୁ କରୁଛନ୍ ଭିଡିଓକେ, ଆଉ ସବୁବେଳେ ସ୍ମାଇଲ୍ କରୁଛନ୍, ହସବାଟା ହିଁ ସବୁ ଜୀବନର ସବୁଠୁ ବଡ଼ ଖୁସି। ତ ସବୁବେଳେ ଏନ୍ତା ହସୁଛନ୍। ଆଉ ଆମର ଦେଖିପାରୁଥିବେ ତେଲ୍ ଯେନ୍ଟା କି ବରା ପକୋଡ଼ି ଏହାନି ଛନା ଚାଲିଛେ, ଆଉ ଏନ୍ତା ହିଁ ରଖିନେଇଛେ, କାଁ କରି କି ଯଦି ଯିଏ ଦେଖ ତଗଲି ବସଲା, ପାକେଟ୍ ଗରମ ଲାଗି ବୋଲିକରି ଏଟା ତଗଲି ଯାଉଛେ। ଆଉ ବର୍ଷା ଦେଖ କେନ୍ ଭିତରେ ଆବାଜ ହଉଛେ, ଦେଖିପାରୁଥିବେ, ପୁରା କେତନି ଆବାଜ ହଉଛେ। ତ ଏନ୍ତା ବର୍ଷାଟା ଆରମ୍ଭ ହେଇଯାଇଛେ। ଆମର ଇଆଡ଼େ ଦେଖିପାରୁଥିବେ, ଲିପି ଏଟା ନାଚୁଛନ୍। ଯେନ୍ଟା କି ଛତା ଉଡ଼ିକି ଯଦି ବର୍ଷା ପାଗରେ ଯଦି ଭିଜଲ କିନି ମସ୍ତ ଲାଗ୍ସି। ପବନ ଟିକେ ଟିକେ ବି ମାରୁଛେ, ଦେଖିପାରୁଥିବେ। ଆଉ ଲିପି ବର୍ଷାରେ ରିମ୍ ଝିମ୍ ପାନି ବର୍ଷୁଥିବା ଗାନା ଦେଖିପାରୁଥିବେ। ମୁଡ୍ ଯେତେବେଳେ ଭିଜି ଗଲା, ତାପରେ ସେଟା ସବୁ ଉକାନ ମୁଡି ହେଇଯିବ ଯେତେବେଳେ ଜାନବ। କେନ୍ତା ଗନବା ଘିନି ଆଇଲେ ନ ଦେଇ ବସ। ମୁଇଁ କାଠି ଗୁଡ଼ା ଟିକେ କରସି। ବେଶୀ ଆଉ ନା ହନ। ଆର୍ କିଷ୍ଟା କରୁଛନ୍ ମୋର୍ କେ। ଚେହେରା ଟିକେ ଦେଖ ତ। ଆସ, ଆସ, ଦେନେ ବସ। ତ ଦେଖୁଥିବେ, ଏଟା କଣ୍ଟା ପଲିଆ ଫସିଛନ୍ ଲାଡ଼ି କରି ଆନ। ଏ, କାଁ କରୁଛେ ତୁଇ? ତାକର ସାମାନ ରହିଯାଇଛେ ଦୁକାନର, ଦୁକାନ ବେଲେ କ୍ଲବର ସେ ଫାଲେ ଦେଖିପାରୁଥିବେ ଏଟା। ଆଉ କେତନି ବର୍ଷା ହଉଛେ ହୋ, ଦେଖ ଧୀରେ ଧୀରେ ବଢ଼ି ବସଲାନ। ତୁମର କଣ୍ଟା ବାନ୍ଧି ହଜେଇ ନା ପାର, ଦେଖ ତ ନା। ନଲିଆ ନଲି ପଡ଼ସି ବେଲ୍। ନଲିଆ ନଲି ନା ପଡ଼େ କାଏଁ ହୋ? ଦୁର୍କୁଟା ବର୍ଷା। ଏ ଦେଖ, ଇଆଡ଼େ ବେଲ୍ ବିଲ୍ ଟିକେ ଦେଖାଲା ଅନ୍ଦାର କରିଛେ। ହଁ? ଆଉ ଇଆଡ଼େ ବର୍ଷା ଦେଖ। ଏକା ଆଜ୍ ବନ୍ୟା ଛାଡ଼େ ଏନ୍ତା ଲାଗୁଛେ ହୋ, ସେଟା ବର୍ଷା। ଦେଖୁଛ ନି ପୁରା ବର୍ଷା ଦେଖ। ଫୁକା ହେଲା ନା ଛାଡ଼େ ବସନ। ହଁ, ଦେଖିପାରୁଥିବେ ଏଟା ମୋର୍ ନାନୀ ଗୁଟେ ଫୋନ୍ କରିଥିଲେ, ଯେନ୍ତା ନାନୀ ବଲମୁ, ତାମାନେ ବହୁ ବଲବି। ହେଲେ ତାକର କଥା ସୋର କରୁଛନ୍, ଏଟା ହସୁଛନ୍। ଅମ୍ଲାନ ଖାନ ପରେ ଅମ୍ଲାନ ଦାସ। ଅମ୍ଲାନ ଦାସ ବୋଲୁଥିଲେ, ମତେ ଅର୍ଚିତା ବୋଲୁଥିଲେ। ଓ, ଏ ତାକେ କିନି, ଜିତାକେ ପଚରୁଥିଲେ ବଲବୁ, ବୋଇଲେ ଯେ କିନି, ବେଲେ, କହେବା ବୋଇଲେ ଯେ, ମୁଇଁ ବୋଇଲି, "କେନ୍ ଗୀତା ଲୋ?" ବୋଇଲି ଯେ, "ଲୋ, ତୁମର ଡେରେଲ ଲୋ, ମୁଇଁ ନାଇଁ ଦେଖି," ବୋଇଲେ, ଫେର୍ ଆମର ଦୁହି ଲୋକର ଗାଲ ପରେ ଦେଖି କରି, ପରେ ଆମକୁ ଏନ୍ତା କରମି ବୋଲଛନ୍, ବାଲ୍ ଘିଚମି ବୋଲଛନ୍। କହିଲେ କାଏଁ? ବାଲ୍ କେତେ ଅଛେ? ଇଟାକେ ଗୀତାକେ କଥା ହେଲେ ଯେ, ତୁମର ବାଲ୍ କାଣା ମାଖସ ବୋଇଲେ ଯେ, କିନି, ଇ କିଛି ନି ମାଖେ, ମୁଇଁ ବି କିଛି ନି ମାଖେ। ତ ଏଟା ତାକର କଥା ଏ ସୁର ପକଉଛନ୍, ହସୁଥିଲେ ତାକର କଥା ଶୁନିକରି। ଜଷ୍ଟ ଇହାଦେ, ଅଖିନି ଏତେ ଖୁସ୍ ଥିଲେ ଯେ, ବାସି ଭାତ ନାଇଁ ଖାଏ। ବେଲେ ଆଜ୍ କଥା ଶୁନିକରି ତାକର ସାଙ୍ଗେ ପରେ କଥା କି ତାକର ପେଟ୍ ପୁରି ଯାଇଛେ। ଯାହାକୁ କହୁଛେଁ, ସେଟା କିନି ମୋର୍ ମକରର ତାକର ବଡ଼ ବାବାର ବହନି। ବେଲେ ଯେନ୍ଟା କି ତୁମର ବହୁ ଲାଗ୍ବା ବେଲେ ମୋର୍ ନାନୀ ଲାଗ୍ବା, ନାନୀ କହେସନ୍, ନାନୀ କହେସନ୍। ନାନୀ ହେଇକରି ଭାଇ ମାନଙ୍କର ନାଁ ନା ପଚରନ୍ କେ, ଅଲଗା ଲୋକଟା ପଚରାବେ। ଆମର ଦୁହି ଲୋକ ସାଙ୍ଗରେ କଥା ହେଲେ ତାହାକୁ ବହୁତ ଭଲ ଲାଗଲା। ଓ କିନି ତମକୁ। ହେଲୋ ଫ୍ରେଣ୍ଡସ୍ ମାନେ, ଦେଖିପାରୁଥିବେ ଆମର ଗୀତା ରାନ୍ଧି କରି ଥୁଇ ନେଲାନ ଯେନ୍ଟା କି ଭାତ। ଆଉ ଇଆଡ଼େ ଦେଖିପାରୁଥିବେ ଏନ୍ତା ସେଣ୍ଟ ଦଉଛେ ଯେ କିନି ମତେ ଇହାଦେ ଖାଇ ଦେତି ବାଗିର୍ ଲାଗୁଛେ, ହେଲେ ଆଜକା ଗାଧମୁ ଖାଇମୁ ବୋଲଛୁ। ତ ଇଆଡ଼େ ଅଛେ ଆମର କୁଲୁଦ୍ ଦାଏଲ୍, ତ ସିଝା ହେଇକି ରଖା ହେଇଛେ, ତ ଇହାଦେ ପରଛିବା। ଆଉ ପୁଟଲ ଏତ୍କି ଅଛେ, ଆଉ ଅଧା ଥିଲା ଯେ କିନି ଏତ୍କି କେ କାଁ କର୍ମା ବୋଲି କରି କିନି ଭାଜି ନେବା, ଯେନ୍ଟା କି ସୁରୁ ଛୁଆ ଖାଇବେ ଆଉ ମଝିଆ। ଆଉ ଏଟା ଚନା ତରକାରୀ କରବା, ଯେନ୍ ଦେଖିପାରୁଥିବେ ଏଟା। ଆଉ ଏଟା ହେଇଗଲା ନା ଯେନ୍ଟା କି ଆଲୁ ପାତଲ ଘଣ୍ଟା। ଆଉ ହେନ୍ତା ବି ରନ୍ଧା ବଢା ଚାଲିଛେ। ଆଉ ଏତ୍କି ଗୁଟେ ଯେ କିନି ବହୁ ଘରକୁ କଥା ହେଲେ ଯେ କେନ୍ତା ଲାଗଲା ଗା? ଭଲ ଲାଗଲା। ଆମକୁ କେତେ ମିସ୍ କରୁଛନ୍ ଗୋ। ତୁଇ ନୁହେଁ ଦେଖୁତେଲ୍ ଦେଖ ଫୋନରେ ତତେ ଭଲ ଲାଗଲା ବୋଲଛୁ ବୋଲେ କିନି, ଦେଖଲେ ଆଉ ଟିକେ ଭଲ ଲାଗବା। ମୋର୍ ମକର ଘର ସାଙ୍ଗେ କିନି ପୁରା ମିଶି କରି ଥିସନ୍। ସଭେ। ବୋଲେ ଠାକୁର ବି, ଠାକୁର ଏତକା, ତାକର ଘର ଯେତେ ବି କିନି, ଯେତେ ବି ମୋର୍ ଭେ ମାନେ ଅଛନ୍, ଯେତେ ବି ବହେନ୍ ମାନେ ଅଛନ୍, ମୋର୍ ମକର ଘର, ତାକର ଭେ ମାନେ, ଯେନ୍ଟା ମୋର୍ ଭେ ମାନେ ହେଟା ତାକର ଯେତେ ଅଛନ୍ ସବୁ, ତାକର ଘରକେ କିନି ମୁଇଁ ଜୋନ୍ ସାରି ଯାଏସି। ନାଇଁ ଗଲେ ଭଲ୍ ନାଇଁ ଲାଗେ ଗୋ, ବାରି ବାଟୁ ହେଲେ ପଲେଇ ଯାଏସି। ତ ହେନ୍ତା ମଜା ମସ୍ତି ଚାଲିଛେ, ତ ଏତ୍କି ଗୁଟେ ଖୁସ୍ ଲାଗଲା ଯେ କିନି ଇହାଦେ ନୂଆ ବହୁ ଭାବିନିଅ ତ, ତାମାନେ କହିଲେ କି ମୋର୍ ନାଁରେ ଟିକେ କହେବ ବୋଲିଥିଲେ ବି, ତ ଆମେ ବି କହିଦଉଛୁ। ମୋର୍ ନାଁରେ ବେଲେ କାଣା କି ମୋର୍ ବହୁ ସାଙ୍ଗେ କଥା ଲାଗିଲି ବୋଲିକରି କହେବ ବୋଇଲେ। ତ ବିନା ଅନୁମତିରେ କାହାରିକର କଥା କହେବାଟା ଭୁଲ୍ ଏ ବି। ଆଉ ହେଲେ ବି ଆମକୁ ଏତେ ସପୋର୍ଟ କରୁଛନ୍, ଆମର୍ ଭିଡିଓ କେ ଏତେ ଦଉଛନ୍, ଦେଖବାର୍ କେ ଏତେ ସାରା ପ୍ୟାର ଦଉଛନ୍ ବୋଲେ ଆମକୁ ଟିକେ ଉତ୍ସାହିତ ଲାଗୁଛେ। ଆଉ ଟିକେ ଆମର ଗୀତା ବି ଆଜ୍ କଥା ଲାଗଲା ତ ଫୋନରେ କିନି। ତାପରେ କହିଲେ ଗୀତାକେ ଆମର ଦେଖି ନେଇ କି ତାକର୍ ସାଙ୍ଗେ କଥା ଲାଗି ନେଇ ହେଲା କିନି, ଭିଡିଓ ଥିନ୍ ଦେଖି କରି କିନି ଗୀତା ଯେ ବୋଲି କରି କହେବାରଟା ବି ବଡ଼େ ନି। ତ ଭଲ ଲାଗଲା ନି? ବହୁତ ଭଲ ଲାଗଲା। ତ ଜିମାନ ଟୁଙ୍ଗି ବନ୍ଦଲି ସେନେ ନୁରା ଲାଗୁଛି ବେଲେ। ଓ ହେନ୍ତା ଭିଡିଓ ବନା ଚାଲିଥିସି ଆମର, ଏନ୍ତା ଟିକେ ଖେଚଡ଼ ଫେଚଡ଼ ବି ହେଇଯାସି। ହେନ୍ତା ଯଦି ବି ଆପଣମାନଙ୍କୁ ଆମର ଭିଡିଓଟା ଭଲ ଲାଗୁଥିବା ବେଲେ ପ୍ଲିଜ ଲାଇକ୍, ସେୟାର, ସବସ୍କ୍ରାଇବ କରବାରଟା ନାଇଁ ଭୁଲବେ ଆର୍ କମେଣ୍ଟ କରବାରଟା ବି ନାଇଁ ଭୁଲବେ। ତ ଫାଇନାଲି ମୁଇଁ ଉପରକେ ଏଟା ପଲେଇ ଆଇଛେ, ଆଉ ଉପରକେ ଆସଲା ବେଲେ ଗୁଟେ ଜିନିଷଟେ ଦେଖିଲି, ଆପଣଙ୍କୁ ଟିକେ ଦେଖି ନଉଛେ। ଦେଖି ଚାଲ, ଏନ୍ତା ବଡ଼ ଜିନିଷ କିଛି ଘଟଣା ନୁହେଁ ସେ ଭାଇ ମାନେ। ତ ଦେଖିପାରୁଥିବେ, ଆମର ଉପରେ ରହିଯାଇଛେ ପାଏନ୍, ଯେନ୍ଟା କି ଆଜି ବର୍ଷା ହେଇଥିଲା ସକାଲୁ ସକାଲୁ, ତ ସବୁ ପାଏନ୍ ରହିଯାଇଛେ ଏଟା। ତ ଆମର ବ୍ୟାକଗ୍ରାଉଣ୍ଡରେ ଦେଖିପାରୁଥିବେ, ତ ଏଟାକେ ଆଜି ମୁଇଁ ଢିଲମି, ଆଉ ପାଏନ୍ ସବୁ ଅଲଗା ଲାଗେ କିନା, ତ ପାଏନ୍ ରହିକରି ପୁରା ସବୁ ହେଇଯିବା। ଆଉ ଲିପି ଖୁରି କିନା ଥିବାର ତାକର ସେଟା ହଉଛି ଖାନା ପିନା କରବେ ତ, ତୋର ଗାଧି ଗୁଧା କରି ଆସି ହେଇଛନ୍। ତାକରଟା କାଣା ଗାଧି କରି ହେଲା, ଖାନା ପିନା କର ହେଟେ ସେଟେ। ଆଉ ଆମର ଗାଁର ମୌସମଟା ଦେଖିପାରୁଥିବେ, ଭିଉଟା ଇହାନେ ଟାଇମ୍ ହେଇଗଲାନ 11:30 ପାଖକେ ଏଟା। ଆଉ ଗୁଟେ ଜିନିଷଟେ ଦେଖିମି, ଏଟା ଗୋଟେ ଅଣ୍ଡା ବନେଇଥିଲୁ, ହେଲେ ସବୁ ଫାଟିଗଲା। ବୋଇଲେ କଥାର କଥା କହୁଛେଁ, ଦେଖିପାରୁଥିବେ ଏଟା ପୁଆ, ଯେନ୍ଟା କି ଛତି ଫୁଟାବାର ଲାଗି କହିଥିଲୁ, ଆଉ ସେ ଡାଲିଆ ରହେଲା ହେନା, ତ ନା ଫୁଟଲା, ତ ସବୁ ଡିଷ୍ଟର୍ବ ହେଇଗଲା, ତ ସବୁ ନୁକସାନ ହେ ଭାଇ। ଘିନି କରି ଆଣିଥିଲୁ ଏତେ ପଇସା ଦେଇକରି, ହେଲେ ସବୁ ନୁକସାନ ହେଇଗଲା। 15-20 ଦିନଟେ ହେଇଗଲା, ଲାଷ୍ଟକେ ନାଇଁ ହେଲା ବେଲେ ହଉ ବୋଇଲୁ, ଏଟା ଫିକି ନେଲେ ଖ ଦେଲେ ହେବା ବୋଇଲୁ, ଫୁଲ ଗଛ କି କେନ୍ ଶାଗ ସୁଗା ହେଲେ ଦେବୁ ନା ବୋଇଲେ। ତ ଏଟା ଦେଖିପାରୁଥିବେ ପୁରା ନୁକସାନ, ଦେଖ ପାଖୁ ଦେଖି ନଉଛେ, କିଛି ବି ନାଇଁ, ସେ ମଞ୍ଜି ମାନେ ସବୁ କୁହିଗଲା, ପୁକା ହେଇଯାଇଛନ୍ ପଛେ ଭାବିଲା। ତ କିଛି ନାଇଁ ହେଲା, ତ ଥାଉ, ବାଇଚାନ୍ସ ଭେଲ ଫୁଟି ଫୁଟା ଯିବା କା ବୋଲିକି ତଥାପି ଏଟାକେ ରଖି ନେଇଛୁଁ। ଆଉ ଆମର ଡାଲିଆଟା ହେନ ଅଛନ୍, ଆଜ୍ଞା ତ କିଛି କାମରେ ନାଇଁ ଆସଲେ। ତ ଚାଲୁନ୍, ପାଏନ୍କେ ଟିକେ କାଟି କୁଟା ନେମା, ତାପରେ ଫେର୍ ଉତରିମା ତଲକେ। ହ୍ୟାଲୋ ଫ୍ରେଣ୍ଡ ମାନେ, ଦେଖିପାରୁଥିବେ ଏଟା ଟାଇମ୍ ହେଇଗଲାନ ସନ୍ଧ୍ୟାର 4, ମାନେ ବେଲ ବେଲ 4, 4:30, 5 କି ନା 4:30 ହେଇଗଲା, 5 ହେଇଗଲାନ, 5 ହେଇଗଲାନ। ହେଟା ଯିବାର ଅଛି ଖରମୁଡ଼ା। ତ ସବୁଆଡ଼େ ଦେଖୁଥିବେ ବର୍ଷା, କେତେ ଖତରନାକ ବର୍ଷା ହଉଛି ଯେ। ଆଉ ଦୁହି ପଟକୁ ଦେଖ, ଭିଜି ଭିଜି ପଢ଼ି ଯାଉଛନ୍, ପୁରା ଗୁଡ୍ ଷ୍ଟୁଡେଣ୍ଟ ଆମେ ଏଟା। ଯେନ୍ଟା ଷ୍ଟୁଡେଣ୍ଟ କୁହାଯାଏସି, ପୁରା ଷ୍ଟୁଡେଣ୍ଟ। ଯେନ୍ଟା ଦେଖିପାରୁଥିବେ, ଦୁଇ ସାଇଡ୍ ପୁରା ଭିଜି ଭିଜି କରି। ତ ତା ସହିତ କିଛି ନାଇଁ, କେନ୍ତା ପଠେଇ ଯେନ୍ଟା। ତ ଯିବାର ଅଛି ଖରମୁଡ଼ା। କାଣା? କାଣା ଜାନେ? ମହେଶ ଦରକାର ନା, ଗୁଡ଼ାଖୁ ଚିପ୍ସ ଦରକାର। ଗୁଡ଼ାଖୁ ଦେ, ଗୁଡ଼ାଖୁ। ଦେଶୀ ଗୁଡ଼ାଖୁ। ତ ବର୍ଷାଟା ନାଇଁ ଛାଡ଼ବା, ଯିବାର ଅଛି ଖରମୁଡ଼ା। ଏତେ ଟାଇମ୍ ହେଇଗଲାନ, କେନ୍ତା କର୍ମା? ତ ସେଟା ଗୁଟେ ପଛଆଡ଼େ ମୋର ବ୍ୟାକଗ୍ରାଉଣ୍ଡରେ ଦେଖିବେ ତ, ମାହାରେ ମୁହଁ ଧୋଇ ଯାଉଛେ। ମୁଇଁ କହିଲି ମୁହଁ କେନ୍ତା ଧୋଇ ହେବାରଟା, ବର୍ଷା ହେଲେ ବୋଲେ ଧୋଇ ନାଇଁ ହେବା, ଯଦି ଧୋଇ ହେବା ନାଇଁ ହେବା ବୋଲେ ଏଟା ଦୁକାନ ଗୁଟେ ଘିନି ଯାଉଛେ। ये मौसम लाया है सूरज से। ତ ଦେଖିପାରୁଥିବେ, ମୁଇଁ କିନି ରନ୍ଧା ଘରକେ ଯିମି ବୋଲଛେ, ହେଲେ କେତେବେଲେ ଯାଇ ନି ପାରବାର୍ ଭିତରେ। ତ ଛତା ନେନ, ଛତା ନେନ ବୋଲେ କାଣା କି ସେ ଆଡ଼େ ଗୁଟେ ଅଛେ, ଆଉ ଗୁଟେ ସୁରୁ ଛୁଆ ନେଇଛନ୍, ସୁରୁ ଛୁଆ ହେଲେ ଯିମି ବୋଲଛେ। କାଣା ରାନ୍ଧି ସାରିଲୁ ନ? ନୁହେଁ ସାରିଦେ। ଭାତ ବୁଲେଛୁ ଖାଲି? ହଁ। ତ ଦେଲ୍ ସକାଲେ ରାନ୍ଧିଥିଲୁ ବେଲେ କିହେ ନି ଖାଇ କହ ତ। ହେଲେ ଦେଲ୍ ଅଛେ ତେଲ୍, ଯେନ୍ଟା କି କୁଲୁପ୍ ଦେଲ୍ କିହେ ଅନ୍ କରି ନାଇଁ ଖାଇଲି ବେଲେ, କିନ୍ତୁ ସବୁ ଦେଲ୍ ଅଛେ ବେଲେ। ଇହାଦେ କା ଓଏଲ୍ କାଟିଥିଲା, ବାକି ଭାତ ଉହ୍ଲେଇଛେ, ଭାଜି ନେବା। ତ ପାଏନ୍ ବର୍ଷୁଛେ, କାଣା ହେଲେ ଖାଏବ ଏନ୍ତା ଥି। ପାତଲଘଣ୍ଟା ନେନ, ଦୁକାନେ ନେନ କି ଘରେ ବି ନେନ ପାତଲଘଣ୍ଟା। ଯେ ରେଟ୍ ହେଇଛେ, କାଣା ହେଲେ ପାତଲଘଣ୍ଟା ହେଲେ ଖାଇମି ବଲବ। ତ ଜିଡ଼େସ୍ ବର୍ଷୁଛେ ଯେ ପୁରା ନାଇଁ ସହନ। ତ ଇଆଡ଼େ ଦେଖିପାରୁଥିବେ, ଗୀତା ଓଏଲ୍ ଭାଜବାରଟା ମୁଲ କରିଥିଲା ନ, ଯେନ୍ଟା କି ମସ୍ତ ଦିଶୁ। ଏଥିନ୍ ଖାଲି ପାତଲଘଣ୍ଟା ଟିକେ ପଡ଼ିଥିଲା, ଭଲ୍ ଲାଗିଥିଲା କହ ତ, ବେଲେ କି ନାଇଁ ଦେଲେ ବି ଭଲ୍ ଲାଗ୍ସି। ହେଲେ କାଁ କର୍ମା କହ, ପାତଲଘଣ୍ଟା ତ ନାଇନ, ନାଇଁ କାଁ? ଓ ଯେନ୍ତା ବର୍ଷୁଛେ ତ କି ଜାନେ, ସକାଲେ ବରା ପକଡ଼ି ଆମେ କେନ୍ତା କରି କର୍ମୁ ଯେ, ସେଟା ମତେ ଚିନ୍ତା ଲାଗଲାନ ବିଲ। ଆଉ କିନି ଚଉଲ୍ ଜହ ବୁତରା ହେଇଛେ, ଚଉଲ୍ ବରା ଲାଗି କିନି କେତେ ଲୋକ୍ ଘୁଚି ଗଲେ ବେଲେ ସେଥିର୍ ଲାଗି ବୋଲି ଚଉଲ୍ ଜହଟେ ପୁରା ବୁତରେଇ ନେଇଛୁଁ, ଯେନ୍ ଲାଗି 3 କେଜି ବୁତରାଲାଟା 3.5 କେଜି ଟିକେ ହେଇଯାଇଛେ କହ ତ, 4 କେଜି ପାଖ୍କି ହେବାଟା। ମୁଇଁ ବୁତରା ତ ଜହ ଦେଇ ନେସି ବେଲେ ସେଥିର୍ ଲାଗି ବୋଲି। ତ ଯେନ୍ତା ଘିଡ଼ି ଘିଡ଼ଉଛେ ବି ଇଆଡ଼େ ଯାଇ ଦିଅନ ଗେ, ଆଉ ଘରେ ଏଟା ପିସେଇ ନଉଛୁଁ, ବଡ଼ ଭାଗ ପିସେଇ ନେଲୁ, ଆକାଶ ଘରକୁ ଦିଆ ହେଇଛେ ବେଲେ କିନି ଅଧା ପିସେଇ ନେବେ। ଓ ହେନ୍ତା ଯେନ୍ ଦିନ ଘରେ ପିସାଲେ ଆମେ କିନି ଅଧା ଦେଇ ନେସୁଁ ଆକାଶ ଘରକେ, କି ଜିନା ଘରକେ ଆମର ବି ଦେଇ ନେସୁଁ, ଯେନ୍ଟା କି ଉପର ପରା। ତ ଆଜ୍ ବର୍ଷା ହଉଛେ ବେଲେ। ତ ଦେଖିପାରୁଥିବେ, ଆଜ୍ ବର୍ଷା ପାଗେ ଏଟା କଟା ହେଇଛେ, ଯେନ୍ଟା କି ଉଏଲ୍ କଟା ହେଇଛେ, ମିର୍ଚା କଟା ହେଇଛେ। ଆଉ ଏଟା ସେ ମୁରହି ପାକେଟ୍ ମିଲସି ନା, 5 ଟଙ୍କିଆ ମୁରହି କି ଆନିଛନ୍। ତ ଆଜ୍ ମୁରହି ନାଇନ ଦୁକାନେ ବେଲେ କିନି କି ଘରେ ବି ନାଇନ। ବୋଇଲେ ଏଟା ସେ ମୁଢ଼ି ପାକେଟ୍ ଥି ଏତେ ସାମାନ ଲଗା ହେଇଛେ, ଏଟା ଦେଖିପାରୁଥିବେ ଚାହା ଅଛେ। ଆଉ ଏଟା ଫେର୍ କାଁ କରବ ଏଟା? ସିଓ ଫେର୍ ଖାଏସନ୍ ଏନ୍ତା ଚାହା ପିଇଲା ବୋଲି ମୁଇଁ ନି ଜାନିଥି। ଆମର ଗୋଟେ ଅଲଗା ପ୍ରକାର। ଓ, ଏଇଟା କାଁ କଲର୍ ରଖିଛ ଯେ? ମାନେ କିଏ ଦେଖିଲ କାହାକୁ ଯେ? କେନ୍ତା ଲାଗୁଛେ ମୁଢ଼ି? ହେଟା ନାଁ ପକେଇନଛେ ରଞ୍ଜନ ଏଗୋ। ତ ଟାଇମ୍ ହେଇଗଲାନ ଏଟା ସନ୍ଧ୍ୟାର 6 ବଜିଗଲାନ, ବର୍ଷା ଦେଖ ନାଇଁ ଛାଡ଼ବା, ପୁରା ଖତରନାକ ବର୍ଷା ହଉଛେ। ମୁଇଁ ଏଟା ଉପରେ ଏଇ ଗୋଟେ କାମଟେ ଅଛେ ଯେ, ଆଉ ଚେହେରା ଆପଣମାନଙ୍କୁ କାଣା ଦେଖାମି। ତ ଲାଇନ୍ଟା ଅଛେ, ଯାହା ହଉ ନାଇଁ ଯିବା ବଡ଼ କଥା। ଆଉ ଯେନ୍ ବିଜୁଳି ଚଡ଼ଚଡ଼ ପୁରା ମଲ୍ ମାରୁଛେ ନାଇଁ କହନ। ମୋର୍ ଆବାଜଟା କ୍ଲିୟର ପାଇଲେ କି ଯେନ୍ ଆପଣମାନଙ୍କୁ। ଆଉ ଫ୍ୟାନ୍ଟା ସବୁଦିନ ମୋର୍ ଭୁଇଁକେ ଛିଚୁରୁଛେ। ତ ମୁଇଁ ଯେନ୍ କାମରେ ଏଇଟା ଟିକେ ଜଲ୍ଦି ଜଲ୍ଦି କରିନେସି ଆଉ ଭଲସେ ଉଠେଇସି। ନାଇଁ ହେଲେ ଯେନ୍ ଚଡ଼କ୍ ମାରୁଛେ ମତେ ପୁରା ଡର ଲାଗିଗଲାନ। ତ ଇଆଡ଼େ ଲାଇନ୍ ବି ଦେଇଛେ, ଲାଇନ୍ ସର୍ କଟ୍ ସର୍ କଟ୍ ନା ହେଇଯାଉନ। ଗୋଟେ ଦୁଇପଟା ନାଇଁ ବର୍ଷାଟା ହଉଛି ଯେ କେହି ଯାଇ ଆସି ନାଇଁ ହେବା। ଟାଇମ୍ ହେଇଗଲାନ ସନ୍ଧ୍ୟାର 6:30 ପାଖେ ହେଇଗଲାନ। ଅଧିକ ଏତେ ବର୍ଷା ହେଇକିନି କେହି ଯିବାରଟା ବାହାରବାରଟା ହିଁ ପୁରା ବିଲକୁଲ ବନ୍ଦ ହେଇଛେ। ବଜାର ଯିବାର ଥିଲା, ମୁଢ଼ି ନେଇଯିବାର ଥିଲା, କିଛି ଯାଇ ନାଇଁ ହେଲା। ତ କାଇଁ କର୍ମା, କେନ୍ତା ହଉଛି, ବର୍ଷାଟା ଆଉ ନାଇଁ ଛାଡ଼ବା। ତ ଦେଖିପାରୁଥିବେ, ଏଇଟା ନୁହେଁ ରନ୍ଧାବଢ଼ା ସୋରେ ତେଲ୍, ବାକି ଏଇଟା ସକାଳ ଲାଗି ପିସି ନଉଛୁଁ। ଲାଇନର କଥା ଦେଖ, ବର୍ଷା ତ ନାଇଁ ଛାଡ଼ବାର୍, କେତେ ବର୍ଷା ହଉଛେ। ଆଉ ରଞ୍ଜନ ଘରର ଗାନୁ ବି ବର୍ଷୁଛେ, ରଞ୍ଜନ ଆମର ଫୋନ୍ କରିଥିଲା ଯେନ୍ଟା କି ମୋର୍ ଘେ। ତ ଇଆଡ଼େ ବି ଆମର ମସଲା ଏଇଟା ବାହାର କରି ନେଲାନ, ମସଲା ତ ପିସା ହେଇକି ଥୁଆ ହେଇଥିଲା, ଯେନ୍ଟା କି ଆଜ୍ ଖସି ମାଂସ ଆନମୁ ବୋଲୁଥିଲେ, ତ ନାଇଁ ଆନିନ। ଆଉ ଇଆଡ଼େ କିନି ବଏଲର ମାଂସ ଆନିଛନ୍, ଯେନ୍ଟା କି ଭଜା ହଉଛେ, ଏଇଟା ଦେଖିପାରୁଥିବେ। ଏଇଟା ହେଇଛେ ନ ଦେଲ୍ ଓଏଲ୍ ଭଜା ଆଉ ମାଂସ ତୁନ୍। ଆଉ ତାପରେ କହୁଥିଲେ ଆଗରୁ ମୁଇଁ ଛିଲପୁଟା ଆନମି ବୋଲୁଥିଲେ, ସେଥିର୍ ଲାଗି ବୋଲିକରି କିନି ଆମେ ମସଲା କେତେଟେ ପିସି ନେଇଛୁଁ। ଆଉ ଏଇଟା ସକାଲର୍ ଲାଗି ଥରେ କହୁଛେଁ, ଦୁଇ ଥର କହୁଛେଁ, ତିନି ଥର ବି କହି ହେଇଯାଏସି, କାଁ କରବ କହ। ତ ଖଟା ଝୋଲ୍ ଲାଗି କରା ହଉଛେ। ପାଏନ୍ ତ ନାଇଁ ଛାଡ଼ବାର୍, କାଁ କର୍ମା କହ। କେନ୍ତା କରି ଆମେ ବରା ପକୁଡ଼ି କର୍ମୁ ସେ ଭିତରେ ଯେ ତ କି ଜାନେ। ଜହ ବର୍ଷଲେ ଟିକେ ଜହ ସେନ୍ତା ଲାଗ୍ସି କହ ତ। ଆଉ ଯଦି ବର୍ଷା ହେବା ରାତିର୍ ବେଲିଆ ବେଲେ କିଛି ନି ହୁଏ। ତ ମସ୍ତ ଦିଶଛେ ଭିଲ। ଆଜ୍ ପୁରା ବେଲହ ବେଲନ ବର୍ଷୁଛେ ଯେ, ବର୍ଷୁଛେ ଯେ, ବର୍ଷୁଛେ ଯେ, ଇ ଗୀତା ରାନ୍ଧବାର୍ ତକ୍ ବର୍ଷୁଛେ ନା ଆଲୁ। ଓ ହେନ୍ତା ଚାଲିଥିସି। ତତେ ନେଗି ମୁଡ଼ା ଆଲୁ କୁସୁର ଲାଗୁଛେ? ଦେଖିପାରୁଥିବେ, ଏଇଟା ଆମର ନୂଆ ନୂଆ ଲାଇଟ୍ ଏ, ନୂଆ ବେଲେ ନୂଆ ଆଧୁନିକ ଯୁଗର ବଲ୍ ଏଇଟା ଦେଖିପାରୁଥିବେ। କାଁ କରବ କହ, ଆମର ବଲ୍ ଏଇଟା ପୁଡ଼ି ଯାଏସି, ଯେନ୍ତା କରି ଜାଲବ କିନି, ଲଗାବ କିନି, ଜାଲବ ହେଇଯାଏସି। ହେତେ ନାଇଁ ଜାନୁ ତ, ଟିକେ ସେନ୍ତା ଆଉ ଆମେ ଲାଇନ୍ ଫେନର୍ କଥା ନାଇଁ ଜାନି। ତ ଏଇଟା ଦେଖିପାରୁଥିବେ, ଏଇଟା ଅସଲି ଲାଇଟ୍ ଏଇଟା ଆମର। ତ ଧରିଛି ସେଟା। ଏଟା ଭାଇ ସାରିଲେ ତାପରେ ଦୁହି ଲୋକ ଯିମୁ। ତ ଘିଡ଼ି ଘିଡ଼ଉଛେ ବି ଯେନ୍ତା, ବର୍ଷୁଛେ ବି ହେନ୍ତା ଯେ ଇହା ଟିକେ କମିଛେ କହ ତ। ଓ କାଣା କହେବୁ କେଁ ନେଗି ମୁଡ଼ା ଲୁକୁ? କିଛି ନି କହୁ। ମୁଁ କହେମି ନେଗି ମୁଡ଼ା, ଇଥର ଗଲେ କହେମି। ସେ ମାନକୁ, ସେ ବହୁ ଘରକୁ ସୋର କରୁଛୁ। ଆମର୍ ଗାଁ ଏଠ କେନ୍ତା କଲେ କି? ତ ହେନ୍ତା ସୋର ଲାଗିଥିସି। ଓ ଫଟୋ ଖେଚିଡ଼ିଆନଟା ଯିବ ହେତର ଲାଗି। ଓ ତାକର୍ ଯେତେବେଲେ ଲାଗିଲ ସର୍ ଅଛନ୍ କିନି, ସେତେ ଲୁକୁ କହି ନେଇଛନ୍, ସବସ୍କ୍ରାଇବ୍ କରିନେବ ବୋଲିକରି। ତ କହିଛନ୍, ପାଖର୍ ଗାଁରନ୍ ଜହ ଦୁନିଆ ନୁହେଁ ସେ, ଗୋଡ଼ ନୁଇଛ, ଗୋଡ଼ ନୁଇଛ।